କାର୍ଯ୍ୟକ୍ରମରେ ଆସିଥିବାର ମାନ୍ତା ଚାଷୀ ଭାଇମାନେ, ଆମେମାନେ ଗୁଟେ ଛୁଟିଆ ଦାବି, ଯେନ୍ଟା ଆମର ମାନଙ୍କର ଗୁଟେ ନ୍ୟାଯ୍ୟ ଅଧିକାର ଏ, ଆଇନଗତ ଅଧିକାର ଏ, ତାହାକେ ନେଇକରି ବରଗଡ଼ର ଜିଲ୍ଲାପାଳ ଅଫିସ ସାମ୍ନାକେ ଆମେମାନେ ଆସିଛୁଁ ଗୁଟେ ବିକ୍ଷୋଭ କାର୍ଯ୍ୟକ୍ରମ କରବାର ଲାଗି। ଆଉ କିଛି ସମୟ ପରେ ଆମର ଇ କାର୍ଯ୍ୟକ୍ରମଟା ସମାପ୍ତ ହେବା। ଜିଲ୍ଲାପାଳ ଅଫିସରେ ଜିଲ୍ଲାପାଳ ଅଛନ୍ କି ନାଇଁନ ଆମେ ନାଇଁ ଜାନି। ଆମେ କିନ୍ତୁ ନିବେଦନ କରୁଛୁଁ, ଜିଲ୍ଲାପାଳ ହଉନ୍ କିମ୍ବା ଜିଲ୍ଲାପାଳଙ୍କର ପ୍ରତିନିଧି ଯେ ବି ଅଛନ୍, ଯେନ୍ ବି ଅଧିକାରୀ ଆମର ଇ କଥାକେ ଶୁନୁଛନ୍, ତାକର ପାଖକେ ଟିକେ ଖବର ଦେଇ ଦଉନ୍ ଯେ ଜୟ କିଷାନ ଆନ୍ଦୋଳନ ବରଗଡ଼ ଜିଲ୍ଲା ଶାଖା ତରଫରୁ ଗୁଟେ ଦାବି ପତ୍ର ଦେବାର ଲାଗି ଇ ଜାଗାରେ ଚାଷୀମାନେ ସମବେତ ହୋଇଛନ୍। ଆଉ ତାକର ପ୍ରତିନିଧି ଦୟା କରି ଇ ଗେଟ୍ ସାମ୍ନାକେ ଆସବେ, ସେଇଟା ଆମେ ନିବେଦନ କରୁଛୁଁ। ଆଜି ଯେନ୍ ଇ ବିକ୍ଷୋଭ କାର୍ଯ୍ୟକ୍ରମ, ବିକ୍ଷୋଭ ମାନେ ହଉଛେ ଚାଷୀମାନେ ତାକର ଅସନ୍ତୋଷ ଆଉ ରିସ୍ମିକେ ସରକାର ସାମ୍ନାରେ ଫୁଟାବାର ଲାଗି ଆମେମାନେ ଇ ଜାଗାକେ ପହଞ୍ଚିଛୁଁ। ଗୁଟେ ଛୁଟିଆ ଦାବି, ଆମର ସବୁ ସାଥୀମାନେ କହି ସାରଲେନ ଯେ ଆମର ଓଡ଼ିଶାର ସରକାର ଚାଷୀମାନଙ୍କର ଲଗାତାର ଆନ୍ଦୋଳନର ଚାପରେ ଯଦି ଚାଷୀମାନଙ୍କର ଫସଲ ହାନି ହେବା, ରୋଗ ପୋକ ଲାଗି ହଉ, କରା ମାଲ ଲାଗି ହଉ, ଯେ କୌଣସି ପ୍ରକାରର କ୍ଷୟକ୍ଷତି, ଚାଷୀମାନକୁ ଇନପୁଟ ସବସିଡି ଦେବେ ବୋଲି କରି ଗଲା 5-6 ବଛର ତଲେ ଗୁଟେ ଆଇନ ବନାଲେ। ଆଇନ ତ ଆଗରୁ ବି ଥିଲା, କିନ୍ତୁ ଇନପୁଟ ସବସିଡି ପାଇବାରଟା ଚାଷୀମାନଙ୍କର ଗୁଟେ ଆଇନଗତ ଅଧିକାର ଏ। ଆମର ସରକାର